ହାଇ ଫ୍ରେଣ୍ଡସ୍, ସବକେ ୱେଲକମ୍ ସୁବ୍ରତା ଅଫିସିଆଲ 2.0। ସବୁ କେନ୍ତା ଅଛନ୍? ସବୁ ଭଲ୍ ଥିବେ ବୋଲି ଆଶା ଓ ବିଶ୍ୱାସ। ତ ଫ୍ରେଣ୍ଡସ୍, ଆମେ ଆଜ୍ ପ୍ରୋଗ୍ରାମ କରିଥିଲୁ ହୀରାପୁରରେ, ଜୟପାଟଣା ବ୍ଲକ ହୀରାପୁରରେ। ତ ବହୁତ ସୁନ୍ଦର ପ୍ରୋଗ୍ରାମଟା ନାଇଁ ସରଲା, ଚାଲିଛେ ତ ପ୍ରୋଗ୍ରାମ। ଆମର ସିନ୍ ସରଲା, ଆମେ ପଲେଇ ଆଇଛୁଁ। ଆଉ ଇନ ଦେଖିପାରୁଥିବ, ଇନ ଆମର ସବୁ କଳାକାର ମାନେ ଅଛନ୍, ପେଣ୍ଟିଂ ମାନେ କରୁଛନ୍। ଦେଖ, ଦେଖ, ଚାଲିଛେ। ଆଉ ସେନ ଷ୍ଟେଜ୍ ପ୍ରୋଗ୍ରାମ ଚାଲିଛେ, ଏଇ ପାଖେ ଦେଖ, ନାନୀ ମାନେ ବି ଆସିଛନ୍ ଏ ପାଖେ। ଦେଖ, ଇନ ଅଛନ୍ ନାନୀ ମାନେ, ଫଟୋ ହେବାକେ ଆସିଛନ୍। ଆଉ ଇନ ଆମର ପେଣ୍ଟିଂ କରୁଛନ୍। ଆଜ୍ ନାଟ ଦେଖଲ? ହେଁ? ଭଲ୍ ଲାଗଲା? ବୋଲେ? ଦେଖ, ଇନ ଚାଲିଛେ। ଆଉ ଇନ ଆମର ଦାସୀ ବବଲି ଫେନ୍ ଖାଉଛନ୍, ଫେନ୍‌ର ହାବା ଖାଉଛନ୍, ଦେଖ। ବେଶୀ ଗରମ? ଦେଖୁଛ ତ ଫ୍ରେଣ୍ଡସ୍, କେତେ ମେହନତ କରବାର ପଡୁଛେ, ଗରମରେ ପୁରା ପ୍ରୋଗ୍ରାମ କରବାର ପଡୁଛେ। ଦେଖ, ପୁରା ହାଲତ ବିଗିଡ଼ି ଯାଉଛେ। ଆଉ ଇନ ଆମର ସିନ୍ଧୁ କା ଅଛନ୍। ଇନ ହାଇ, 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 ହାଇ। ଆଉ ଇନ ନଟବର ଦେଖ, ତାକର ପେଣ୍ଟିଂ ପତ୍ର ଖୋଲା ଖୋଲି ଚାଲିଛେ। ଇନ ହିରୋ ଦାଦା ବି ତାକର ପେଣ୍ଟିଂ ପତ୍ର ଖୋଲୁଛନ୍। ଆଉ ଇନ ଆମର ଧୋବେନ ମାନେ ଦେଖ, ମାନେ ଆମର ରଜକି, ତାକର ଲେଟ୍ ଥିଲା କି ଆଜ୍ ଖୋଲୁଛନ୍ ଦେଖ। ଏ ରଜକି, କ୍ୟା କରୁଛ ଏଟା? ନୁଡ଼ା ଛଡ଼ା କରୁଛ? ସତେ କି? ହଁ, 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 ଭଲ୍ କିନା ନୁଡ଼ା ଛଡ଼ା କର ଜଲଦି ଜଲଦି। ଆଉ ଇନ ଆମର ଚୁଲବୁଲି ରେ ମଲମଲି ଆରି ହଁସରି ଦେଖ, ହଁସି ଦେଲେ ପୁରା ରସ ପଡ଼ି ଯାଉଛେ। ଏ, ତମେ କେନ୍ତା ଲେଟ୍ ନେ ଆସଲ ଆଡ଼େ? ସବୁ ଲୋକ୍ ଖୋଲି ସାରଲା କେ। ଓହୋ, ଏନ୍ତା ହେଇଛେ। ଦେଖ। ଇନ ଦାଦା ମାନେ ଅଛନ୍, ଦେଖ। ହାଏ ଦା। ଆଉ ଦେଖ, ଏବେ ଷ୍ଟେଜରୁ ଆସଲେ ଗୁରୁ ବାପା ତାକର ସବୁ ସାମଗ୍ରୀ ଧରିକିନା। ଦେଖ, ଆଜି ନାନୀ ମାନେ ଗାମଛା ଗୋଟେ ବି ଦେଇଛନ୍। ଆଉ ଦେଖ, ଦୁଇଟା ଗାମଛା ଦିଆ ହେଇଛେ। ଦେଖ ବାପା, ଆଜି ହୀରାପୁର ନେ ପ୍ରୋଗ୍ରାମ କଲା, କେନ୍ତା ଲାଗଲା ବାପା? ହୀରାପୁର ବହୁତ ଭଲ ଲାଗଲା। କଳାହାଣ୍ଡି ଜିଲ୍ଲା, ଜୟପାଟଣା ବ୍ଲକ। ଆଉ ଜନ୍ମଦିବସ ଉପଲକ୍ଷେ ମଞ୍ଚସ୍ଥ ହେଇଥିଲା। ଆଉ ନାଟକର ଶେଷ ଦୃଶ୍ୟରେ ଉପଢୌକନ ଦେଇକରି ମୋତେ ସମ୍ମାନ ସମ୍ବର୍ଦ୍ଧିତ କରିଥିଲା ଝିଅମାନେ। ଦେଖିପାରୁଥିବ। ବହୁତ ଭଲ ଲାଗଲା। ଶାନ୍ତି ଶୃଙ୍ଖଳା ବି ଭଲ ଥିଲା। ପରିବେଶ ଭଲ ଥିଲା। ଅଡ଼ିଏନ୍ସ ମାନେ ବହୁତ ସୁନ୍ଦର ଭାବରେ ଏନ୍ଜୟ କରିଛନ୍। ଆଉ ଲାଷ୍ଟ ତକ୍ ଦେଖିଛନ୍, ଆଉ ନାଟକି ଏନ୍ଜୟ କରିଛନ୍। ଆଉ ଆପଣମାନେ ଜାଣିପାରୁଥିବେ କେତେ ଖୁସି ହେଇ, ମାନେ ଗାଁର ଲୋକ୍ କେତେ ଖୁସି ଅଛନ୍। ବାପା ଦେଖ, କେତେ ସୁନ୍ଦର ଭାବରେ ସମ୍ମାନିତ କରିଛନ୍ ବାପାକେ। ଆଉ ବାପା, ନାନୀ ମାନ କାଜେ କିଛି ନି କୁହ ନା କେଁ? ନାଇଁ, ନାନୀ ମାନଙ୍କ ବିଷୟରେ କହିବି, ସେମାନଙ୍କୁ ଭଗବାନ ମଙ୍ଗଳ କରନ୍, ବିଦ୍ୟା ପ୍ରାପ୍ତି, ଯଶ ପ୍ରାପ୍ତି ହଉ। ଏନ୍ତା ପ୍ରତିବର୍ଷ ହୀରାପୁର ଗାଁରେ ମାନେ ଜହ୍ନି ଓଷା ଉପଲକ୍ଷେ ନାଟକ ହଉଛୁ, ଆର୍ ବି ଆସମୁ ଆମେ, ଭଗବାନଙ୍କର ଆଶୀର୍ବାଦ ହଉ। ହଏ ବାପା। ଅଗ୍ନି ଭୈରବଙ୍କର ଆଶୀର୍ବାଦ ହଉ। ଆଜି ଆମର ପ୍ରୋଗ୍ରାମ ତ କାଶୀବାଲ ଅଛି। ହଁ, ରଣପୁର କାଶୀବାଲ। ତ ଫ୍ରେଣ୍ଡସ୍, ଯେତେ ବି ଆମର ନାଟକେ ଭଲ ପାଉଥିବା ଲୋକମାନେ ସବୁ ଆସନ୍ କାଶୀବାଲ କେ, ଆଉ ଆମର ନାଟକେ ଏନ୍ଜୟ କରବେ, ବହୁତ ମଜା ମସ୍ତି ହେବା। ବହୁତ ବଡ଼ ଗୋଟେ କଳାକାର ଗାଁ ରଣମାଲ ପାଖେ, ଆଉ ଭଲ ହେବା ବୋଲି ଆଶା ରଖିଛୁ। ସମସ୍ତେ ଆସନ୍, ଭେଟ ସାକ୍ଷାତ ହେମା, ଆଉ ଏନ୍ଜୟ ମସ୍ତି କର୍ମା। କାଶୀବାଲ ଗାଁରେ। ଉପଭୋଗ କର୍ମା କାଶୀବାଲ ଗାଁରେ। ଜୟ ଜଗନ୍ନାଥ। ଆଉ ଦେଖ, ଇନ ସବୁ ଅଛନ୍, ଦର୍ଶକ ମାନେ ଦେଖୁଛନ୍ ଇନ। ତ ନାଟ ଦେଖଲ କେଁ ଆଜି? ଭଲ ଲାଗଲା ତ? ବହୁତ ଭଲ ଲାଗଲା। ହେନ୍ତା ହେ କେଁ? Thank you ଦା। କାଣା ନୁ ସକାଳ ପରି ଦେଖଲ? ଦେଖ, ଅଡ଼ିଏନ୍ସ ମାନେ କେତେ ପ୍ରଶଂସା କରୁଛନ୍, ନାଟକେ ଭଲ ଲାଗଲା କହୁଛନ୍। ଆଉ ସିଆଡ଼େ ଅଛନ୍, ସିଆଡ଼େ ନେଇ ଯାନା। ଆଉ ଇନ ଆମର ସେ ହିରୋ ଦାଦା ଅଛନ୍, ଦେଖ। ହାଇ ଦାଦା। ହାଇ। ହାଇ, ଆଜି ତମର ପେଣ୍ଟିଂ ଖୁବ୍ କ୍ୟୁଟ୍ ଦିଶୁଛ ଦାଦା ତମେ ତ। ଓଏ। ହୀରାପୁର ଗାଁ ଖା କ୍ୟୁଟ୍ ଲାଗୁଛେ ତ। ଓହୋ, ପେଣ୍ଟିଂ ବି କ୍ୟୁଟ୍ ଦିଶୁଛେ ନି କେଁ? ହୀରା ପୁରା ଚମକି ଯାଉଛ ପୁରା ଆଜି। ବହୁତ ସୁନ୍ଦର ଦାଦା। ଆଉ ହେନ ଆମର ସେ ନଟବର ଦା ଲୁକି ଲୁକି କାଣା କରୁଛନ୍? ଏଇ, ଲୁକି ଲୁକି କାଣା କରୁଛ? ପ୍ୟାଣ୍ଟ ସାର୍ଟ ନାଇଁ ପିନ୍ଧମି ନା କାଏଁ? ଓ, ପ୍ୟାଣ୍ଟ ପିନ୍ଧୁଛ କେଁ? ମତେ ଲାଗୁଛେ ଅଲଗା କିଛି କରୁଥିଲ ହେଲେ। ନାଇଁ, ପ୍ୟାଣ୍ଟ ଚେଞ୍ଜ କରିଥିଲି। ଓହୋ, ଏନ୍ତା ହେ କେଁ? ଆଜ୍ ହୀରାପୁର ନେ ପ୍ରୋଗ୍ରାମ କଲ, କେନ୍ତା ଲାଗଲା? ଏ ବୁଆ, ମସ୍ତ ଲାଗଲା। ସତେ କି? ଏକ ନମ୍ବର ଲାଗଲା। ଯେ ହୀରାପୁରରେ ଆଜ୍ କେତେ ମସ୍ତି କରିଛ? ଏକ ନମ୍ବର ହେଇଛେ ନା, ମୋର ଖୁବ୍ ମସ୍ତି ହେଇଛେ। ବହୁତ। ଟିକେ ଦୁସରା ହେଇଗଲା। କାଁ ଟିକେ ଦୁସରା ହେଇଗଲା? କାଁ କଣ ଡେଗା ଉଠା ଟିକେ ହେଇଗଲା। ଓହୋ, ଏନ୍ତା ହେ କେଁ? ବେଶୀ ନାଚି ଦେଇଛ? ନାଇଁ, ନାଚି ନାଚି ଟିକେ ଦେଖବାକ୍ ଟିକେ ଭଲ୍ ନାଇଁ। ଓହୋ, ଓହୋ, ଓହୋ। ଟିକେ ଅଲ୍ ଗଲ୍ ହେଇଗଲା। ଓହୋ, ଭଲ୍, ଭଲ୍, ଭଲ୍। ଯେ ଆଜ୍ ତମର ସେ କାଣା ନ, ସେ ଫିଲ୍ଡ କେନା ଗଲା? ଧାବି ଦେଇଛ ଯେ? ମୋର ଫିଲ୍ଡ ଆଜ୍ ଦିଛେଁ, କାଦୁ କରାହେଇଛି। କାଦୁ କରାହେଇଛି। ଆଜ୍ ପଲା ମାରିଛେ, କାଲି ରୋପି। ଆଜ୍ ତାଙ୍କର ଫିଲ୍ଡରେ ମାନେ ଜାଗାରେ ଆଜ୍ କାଦୁ କରାହେଇଛି, କେନ୍ ଦେଖୁଛ? ଫିଲ୍ଡ ଦେଖା ନାଇଁ ଯିବାର ନା? କାଲି ମାରବା ଗୋଟେ ମାରୁଛୁ, ଆମର ନାଇଁ ମାରବା। ନାଇଁ ମାରବାର ନା? ଦେଖ, ଖେଲାଖେଲି ଚାଲିଛି। ଏ ଭାବି, ଆଜି ଖୁବ୍ ସାଇଲେଣ୍ଟ ଅଛ ଯେ। ହାଇ, ହାଇ, ହାଇ। କେନ୍ତା ଅଛ? ଭଲ୍, ମୁଇଁ ଭଲ୍ ଅଛେ, ତମେ କେନ୍ତା ଅଛ? ମୁଇଁ ବି ଭଲ୍ ଅଛେ। ଆଜି ବହୁତ ହରବର ନେ ଅଛ ଯେ। ହେଲେ ହରବର ନେ ବି ହେନ୍ତା କିଛି ନାଇଁ ନା, ଓହୋ, ଓହୋ। ଆଜି କେନ୍ ଗାଁ ଯିବାଟା? କାଶୀବାହାଲ ନି କେଁ? କାଶୀବାହାଲ ଅଛେ, ରଣମାଲ କାଶୀବାହାଲ। ଓହୋ। ଯେତେ ବି ମୋର୍ ସାଙ୍ଗମାନେ ଅଛନ୍, ଫ୍ରେଣ୍ଡ ମାନେ ଅଛନ୍, ମୋର୍ ଦୋସ୍ତି ମାନେ ଅଛନ୍, ସବୁ ଦେଖି ଆସବେ ହେନକେ। ଆଉ ଆମର୍ ନାଟକେ ପୁରା ଫୁଲ୍ ଏନ୍ଜୟ କରବେ। ଫୁଲ୍ ଏନ୍ଜୟ କରବେ, ମଜା ମସ୍ତି କରବେ। ହଁ। ଆଉ ଆମର୍ ଦେବେନ୍ କାଇଁ ଯାଉଛନ୍ ଏଟା କପଡ଼ା ଧରଲେ ଆର୍ ଦେଖ ତ। ଏଟା କାଚି ଯାଉଛନ୍ ରେ ମା, କାଁ କରବି ତା? ଓ, କପଡ଼ା କାଚି ଯାଉଛନ୍ ନା କେଁ? ନୀତି କପଡ଼ା କାଚବାଟା ନା ଆମର୍ ପରମ୍ପରା ନା। ଓହୋ, ହଇ, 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 ସତ୍ କଥା ହେ ନା। ଆମେ ତ ଜାତି ନା। ଯେ ମୋରଟା ବି ଦେଖି, ଚାର୍ ପାଞ୍ଚଟା ହେଇ ପାଖେ ଅଛେ, ରଖିଦେଇଛେଁ ହେଇ ପାଖେ। ଆର୍ ସବୁ ନେବ ତୁ? ହେଁ? ନେ, ମୁଁ ଚଉଲ୍ ଅଡ଼େକ ଦଲ ବେଲେ ନେବି। ଚଉଲ୍ ଅଡ଼େକ ଆର୍ ଭତିଆ ଭୁତି ବେଲେ ଲାଗ୍ସି ଯେ ନୁନ୍ ମରିଚ୍। ମାଛ ମୁଚି ହୁନୁଆ ହୁନି ଖୁଆ ଆଜକାଲ ନି ଦେଲେ। ହଁ। ସବୁ କିଛି ଦିଆ ହେବା, ମାତ୍ର ନେବ ହେଲା ଏବେ। ଏ ସାନମା। ଓ। ସାନମା ଗୋ। ଓ। ମୋର୍ କପଡ଼ା କଣ ନେବି ନି ଗା? ଦେଖ, ଇନ ଆମର୍ ବବଲି ମାନେ ଖେଲା ଖେଲି କରୁଛନ୍ ସବୁ। ଆଜି ଭଲ୍ ରୁମ୍ ଗୁଟେ ମିଲିଥିଲା, ସେନ ଏକ୍ସଟ୍ରା ପେଣ୍ଟିଂ, ଇନ ଏକ୍ସଟ୍ରା ପେଣ୍ଟିଂ। ଫ୍ୟାନ୍ ଦୁଇଟା ମିଲିଥିଲା। ଆଜି ନାନୀ ମାନେ କାଣା ନୁ, ଜାଣା କହିଲେ ସେଟା ଆନି ଦଉଥିଲେ, ଫ୍ୟାନ୍ ବି ଦୁଇଟା ଫ୍ୟାନ୍ ଆନିଦେଲେ। ବହୁତ ସୁନ୍ଦର ଭାବରେ କେୟାର କଲେ। ଦେଖ। ଆଉ ଦେଖ, ହେନ ଆମର କିଏ ଅଛନ୍ ଦେଖ, गौर से देखिए वो इंसान को। ହାଏ ସମଧି, ଏନେ ଆସ। କେନ୍ତା, ଭଲ୍ ତ? ଭଲ୍ ଅଛେ। ତମେ? ପୁରା ଏକ ନମ୍ବର ନା। ଆଜି କୁମୁଡ଼ି କଲା ନାଟକେ ସୁଟିଂ ଆସିଥିଲ, ଭଲ୍ ଲାଗଲା କେ ନାଟ? ବହୁତ ଭଲ୍ ଲାଗଲା। ବହୁତ ଭଲ୍ ଲାଗଲା ତ? ସ୍ମାଇଲ୍ ଖୁବ୍ ସୁନ୍ଦର ଲାଗୁଛେ ତମରଟା। ଏ କହ ନା। ଆଜି ନି ଶୋଇଲା ଜାନଲ ତ। ଆଜି ନି ଶୋଇଲାର ନା? ଫାର୍ଷ୍ଟ ଲାଷ୍ଟ ଦେଖିଲି। ପୁରା ଫାର୍ଷ୍ଟ ଲାଷ୍ଟ। ହଁ, ଭଲ୍ ଲାଗଲା। ଖତରା ଏ। ଶୋଇବାର ଜରୁରୀ ଏ ତମକି। ୟୁଟ୍ୟୁବର ମାନକେ ଶୋଇବାର ଜରୁରୀ ଏ ବୋଲଛେ। ଶୋଇଲେ ଆର୍ କେନ୍ତା ସୁଟିଂ କରମୁ? ନାଇଁ, ଟିକେ ଟିକେ ତ ଶୋଇବ ନା। ଟିକେ ଟିକେ, ଆମକେ ବେଲେ ଆଦତ ହେଇଛେ ନା, ନି ଶୋଇବାର ନା ଆମେ। ଓ, ହେନ୍ତା ହେ କେଁ? ବହୁତ ଭଲ୍, ବହୁତ ଭଲ୍। ଆଉ କାଣା ଖାଉଛ ସେ ସକାଳ ସକାଳ? ଏଟା ନିକେ ସେ ବ୍ରଶ କଲି ନା। ହଁ, ହଁ। ଯେଟା ପୁଡ଼ିଆ, ପୁଡ଼ିଆ କାଣା କହୁଛନ୍, ଏଟା ମିଠା ପାନ। ଓ, ମିଠା ପାନ ଖାଇ ଦଉଛ। ଭଲ୍, ଭଲ୍। ଏକଲା ଏକଲା ଖାଇଦବ ନା? ଆଉ କେ ତ ମାଙ୍ଗବାର ନି ନା। ଦେଖ, ଆଜି ଆମର ତେ ଆସିଥିଲେ, ଆମର କାଣା କଳାହାଣ୍ଡି ଷ୍ଟୁଡିଓ। ଏସନ୍ ମଝି ମଝିରେ ଏସନ୍, ଆଜି ଆସିଥିଲେ, ଆଜି ଆମର ବ୍ଲଗରେ ଟିକେ ଆନୁଛୁ ସେମାନକେ। ଦେଖ, କମେଡିଆନଟେ। ଆମର ସମଧି ଖତରା କମେଡିଆନଟେ, ନାଇଁ କେଁ? ଦେଖି ପାରୁଥିବ କେନ୍ତା ଆକ୍ସନ୍ କରୁଛନ୍। ଆଉ ଆଜି କେନ ଯିବ ସୁଟିଂ? ଆଜି? ଆଜି ହଉଛେ କୋଦୋବେଡ଼ା କିନି ଅଛେ ପାଖେ ଗୋଟେ। ଓହୋ, ସେନ ଯିବ ନି କେଁ? ବହୁତ ସୁନ୍ଦର, ଦେଖ। ଦେଖ, ପୁରା ଭଲସେ ଦେଖ। ଚିହ୍ନୁଛ ତୁ? ଆରେ ଚିହ୍ନଲା ଲୋକମାନେ କମେଣ୍ଟ କରବ, କିଏ ଯେ? ତାଙ୍କର ନାଁ, ତାଙ୍କର ଗାଁ, ତାଙ୍କର ସବୁ କିଛି କମେଣ୍ଟ କରବ। ଆରେ ନିହାତି ମୋର୍ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରବ। ହଇ, ତମର ଚ୍ୟାନେଲ୍ ବିଷୟରେ ଆର୍ ଗୋଟେ ଥର କହିଦିଅ ତମେ ଟିକେ। କେନ୍ ଚ୍ୟାନେଲ୍? ତମର ଚ୍ୟାନେଲ୍। ହେ ତ, କଳାହାଣ୍ଡି ଷ୍ଟୁଡିଓ। କଳାହାଣ୍ଡି ଷ୍ଟୁଡିଓ। ଜାନଲ? ଫ୍ରେଣ୍ଡସ୍, ହେନ୍ତା ତ ଭଲ୍ ପାଇବା ଦେଇଛନ୍ ନା କଳାହାଣ୍ଡି ଷ୍ଟୁଡିଓକେ, ଆଉ ଭଲ୍ ପାଇବା ଦିଅନ୍, ଆଉ ସପୋର୍ଟ କରନ୍, ଆଉ ତାଙ୍କର ଚ୍ୟାନେଲ୍କେ ଆଉ ଗ୍ରୋଥ୍ କରନ୍, ଆଉ ପୁରା ଫୁଲ୍, ଫୁଲ୍, ଫୁଲ୍ ସପୋର୍ଟ କରନ୍, ଯେନ୍ତା କି ସେମାନେ ଖୁସି ହେଇକିନା ଆଉ ଭଲ୍ ଭଲ୍ ଭିଡ଼ିଓ ମାନେ ଆପଣଙ୍କ ପାଖେ ଦେଖେଇ ପାରବେ, ଭଲ୍ ଭଲ୍ ଜିନିଷ୍ ମାନେ, ଭଲ୍ ଭଲ୍ ସିନ୍ ମାନେ। ଏତେ ପରିଶ୍ରମ କରି କରି ନିକେ ଭିଡ଼ିଓ ସୁଟିଂ କରୁଛନ୍, ତ ଟିକେ ଲାଇକ୍ କମେଣ୍ଟ କରବାର କିଛି ଅସୁବିଧା ନାଇଁ ନା, ତ ଲାଇକ୍ କମେଣ୍ଟ କରନ୍, ଆଉ ବେଶୀ ଭଲ୍ ଲାଗୁଥିଲେ, କାଣା ନୁ ସବସ୍କ୍ରାଇବ୍ କରବ ଜଲ୍ଦି ଜଲ୍ଦି। ଜଲ୍ଦି ଜଲ୍ଦି ସବସ୍କ୍ରାଇବ୍। ସବସ୍କ୍ରାଇବ୍ କଲେ ବୋଲେ ପଇସା ଦେବାକୁ ତ ନାଇଁ ପଡ଼େ। ପୁରା 1 ମିଲିୟନ୍ କେଜି? 1 ମିଲିୟନ୍, 10 ମିଲିୟନ୍। 1 ଲାଖ ସବସ୍କ୍ରାଇବର ଜଲ୍ଦି ଜଲ୍ଦି କରେଇ ଦିଅ। ବହୁତ କମ୍ ଅଛେ ନା, ଜଲ୍ଦି ଜଲ୍ଦି କରେଇ ଦିଅ ତାଙ୍କର ଚ୍ୟାନେଲ୍କେ। ବହୁତ ଖୁସି ହେବେ, ତାଙ୍କର ଫେସ୍‌ରେ ବହୁତ ସ୍ମାଇଲ୍ ଆସବା, ଆଉ ସେ ଖୁସି ହେଲେ ଆପଣକେ ବି ଖୁସି ଲାଗବା ବୋଲେ ଆଶା ଆଉ ବିଶ୍ୱାସ। ଦେଖ, ସେ ଖୁବ୍ ମୁଲୁଚନ୍, ଆଉ ଇନ ଗୁରୁ ବାବା ତାଙ୍କର ପେଣ୍ଡି ପତର ଖୋଲୁଛନ୍, ଆହୁରି ଇମାନେ ପାଖେ ସାଇ ବାବା ଅଛନ୍। ଇନ ଦେଖ, ଟେଙ୍ଗେ ଟେଙ୍ଗେ। ଏଇ, ଟେଙ୍ଗେ ଟେଙ୍ଗେ। ଟେଙ୍ଗେ ଟେଙ୍ଗେ, ପୁରା ଫୁଲ୍ ଟେଙ୍ଗେ ଟେଙ୍ଗେ ଏକା ନା। ସେ କେନ୍ ଗୀତ ନୁଆଡ଼େ? କେନ୍ ଗୀତ ସେଟା? କୁହନୁ, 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 ସେ ଗୀତ ନା ଟିକେ କୁହ ତୁ। ସେ ଛେ ପୂଜାରୀ ଛେ କି କାଣା ନା? ଛେ ପୂଜାରୀ ଛେ। ହଁ, ସେ ନାଚ ତୁ। ଦେଖ, ସାଇ ବାବା ପୁରା ଏକୁରେଟ୍ ସାଇ ବାବା ନା, ଜେରକ୍ସ କପି। ଦେଖ। ଆଉ ଚଲିଛେ ଆଉ ସେଟା ଖୋଲାଖୋଲି ଏବେ ମୋର୍ ଅଛେ, ମୁଇଁ ନି ଖୋଲବାର୍। ତ ଫ୍ରେଣ୍ଡସ୍, ତ ଠିକ୍ ଅଛେ, ମୁଇଁ ବି ମୋର୍ ପେଣ୍ଡି ପତର ଖୋଲସି ଆଉ ଦେଖଉଛେ ନାନୀ ମାନେ କାଣା କାଣା ସୁବିଧା କରିଛନ୍। ଦେଖ, ଇନ ନାନୀ ମାନେ ଟିଫିନ୍ ପତର ଦେଇଛନ୍। ଆଉ ଟିଫିନ୍‌ରେ ପୁଡ଼ି ଅଛି, ଚନା ଅଛି, ଚାଏ ଅଛି। ଦେଖ, ଆଉ ଇନ କଳାହାଣ୍ଡି ଷ୍ଟୁଡିଓ ଖାଉଛନ୍, ଇନ ମ୍ୟାନେଜର ଦାଦା ଖାଉଛନ୍, ଆଉ ଇନ ଆମର୍ ଦାସୀ ଷ୍ଟାଫ୍ ମାନେ ଅଛନ୍। ଦେଖ, ଏ ବବଲି କୁଟି ଦେଇଛନ୍ ଆଜି, କେନ୍ ବୋଲଛେ? ଦେଖ, ସିଆଡ଼େ ଖାଉଛନ୍ ସବୁ। ନାନୀ ମାନେ ବହୁତ ସୁବିଧା କରିଛନ୍, ଦେଖି ପାରୁଥିବ, ପୁରା ବହୁତ ସୁନ୍ଦର ଆଇଟମ୍ ବୋଲେ। ମ୍ୟାନେଜର ଦାଦା ଆଜି, ହେଁ? ଫୁଲ୍ ଏନ୍ଜୟ ବି ହେ। ଫୁଲ୍ ଏନ୍ଜୟ କରିଛ? ସକାଳ ପତେ ଖାନା ବି ଦୁଇ ଟାଇମ୍ ହେଲା। ପୁରୀ ବି ଚାରି ଚାରିଟା, ପାଞ୍ଚ ପାଞ୍ଚଟା ଦେଇ ଦେଇଛନ୍। ଯେତେ ଦେଖ, ଯେତେ ଖାଇବାର ସେତିକି ଖାଉଛନ୍। ଦୁଇଟା ଅଧିକ ନି ଖାଇବାର, ଫିର୍ ବି ଦେଇ ଦେଇଛନ୍, ଅଧିକ ଅଧିକ ଦେଇ ଦେଇଛନ୍। ଦେଖ, ଆଉ ସେନ ନାନୀ ମାନେ ଅଛନ୍ ସବୁ। ହାଇ। ତ ମୋରଟା ଏଇନା ରଖିଦେଇଛନ୍, ମୁଇଁ ଟିଫିନ୍ କରସେଁ ଆଉ କଥା ହଉଛେ, ଦେଖଉଛେଁ ଆପଣ ମାନକେ। 2 ବଜେରୁ ଷ୍ଟାର୍ଟିଂ ହେଲା ଖାନା ବୋଧେ। ଦେଖ, ଧୁମ୍ ଧୁମା କରି ଖାଉଛନ୍। ଇନ ବି ପେମେଣ୍ଟ ପତର ଦିଆଦୁଇ ଚାଲିଛି। ଟିଫିନ୍ ପତର ସରଲା। ଏବେ ଦେଖ, ନାନୀ ମାନେ ସବୁ ଅଛନ୍ ବହୁତ ସୁନ୍ଦର ଭାବରେ, ମାନେ ଗୁଟେ ଦୁଇଟା ପୁଡ଼ି ଖାଇଦେଲେ ପୁରା ପେଟ୍ ଭରି ଯାଉଛି। ଏବେ ଇନ ପେମେଣ୍ଟ ପତର ଚାଲିଛି ଦିଆଦୁଇ। ଦେଖ, ଆର୍ ଇ ଗାଁର ଲୋକ୍ ବହୁତ ସୁନ୍ଦର, ମାନେ ବ୍ୟବହାର, ସମ୍ମାନ ବହୁତ ସୁନ୍ଦର। ସବୁ ଲୋକ୍ ଘର୍ ଘରକେ ଡାକି ନଉଛନ୍, ଆରି କଥାବାର୍ତ୍ତା ହଉଛନ୍। ସବୁ ନାନୀ ମାନେ ସେନ ଅଛନ୍। ଦେଖ, ଇନ ନାନୀ ମାନେ ଅଛନ୍, ଆଉ ନାନୀ ମାନେ, ଆଜି ଆମର୍ ପ୍ରୋଗ୍ରାମ ଭିତରେ ତମର୍ ଗାଁରେ କେନ୍ତା ଭଲ୍ ଲାଗଲା? ଫୁଲ୍ ଏନ୍ଜୟ କଲ ତ? ଆମେ ବି ବହୁତ ଏନ୍ଜୟ କରିଛୁ ତମର୍ ଗାଁକେ ଆସିକିନା, ବହୁତ ସମ୍ମାନ, ବହୁତ ପ୍ରଶଂସା ମିଲିଛି। ଆଉ କାଲି ବି ବହୁତ ସୁନ୍ଦର ଖାନା ପିନା ଦେଇଥିଲେ, ଆଉ ଆଜି ବି ସକାଳ ସକାଳ ଟିଫିନ୍ ପତର କରିକିନା ପୁଡ଼ି ପୁରା ଦୁଇଟା ପୁଡ଼ି ଖାଇଲେ ପୁରା ପେଟ୍ ଭରି ଯାଉଛି। ଏତ୍କି ମାନେ ଇଏ କରିଥିଲେ, ବହୁତ କେୟାର କରିଥିଲେ। ଦେଖ, ଇନ ସବୁ ଅଛନ୍। ଆଜି ତମର୍ ଗାଁରେ ବହୁତ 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 ମଜା ଲାଗଲା। ଆଉ ଦେଖ, ନାରୀ ଶକ୍ତି ପାଖେ ସବୁ ଅଛନ୍, ସବୁ ପୁରା ମା ଦୁର୍ଗାଙ୍କ ସ୍ୱରୂପ ପୁରା ଲାଗୁଛନ୍। ଦେଖ, ଇନ ସେମ୍ ଶାଢ଼ୀ, ସେମ୍ ଗେଟଅପ୍‌ରେ ଅଛନ୍ ଯେ। ଆଉ ଇନ ମ୍ୟାନେଜର ମାନେ ଅଛନ୍, ସବୁ ଅଛନ୍। ଦେଖ, ହାଇ, ଫିର୍ ଥରେ ଡାକବା ହେଲା। ନାଇଁ, ନାଇଁ, ମୁଡ଼େ ଫୁଡ଼େ କିଛି ନାଇଁ। ସବୁ ଖୁସିରେ ରୁହ। ଆଉ ଦେଖୁଛ ପୁରା ବହୁତ। ହଁ, ହଁ, ହଁ। ଦେଖ, ନାନୀ ମାନେ ବହୁତ ପୁରା ରଙ୍ଗୀନ କରିଦେଇଛନ୍, ସବକେ ଲୋକେ ପୁରା ରଙ୍ଗୀନ କରିଦଉଛନ୍। ହରି ବୋଲ, ହରି ବୋଲ। ହୀରା, ହୀରା, ହୀରା। ମୋତି ଗାଁ। ହୀରା। ଚଲ, ବସ। ବସ। ହଁ, ହଁ। ଟାଟା। ମିସ୍ you, miss you, ନାନୀ ମାନେ। I miss you. Bye. ଦେଖ ଫ୍ରେଣ୍ଡସ୍, ବହୁତ ମାନେ ଇ ଗାଁରେ ଏତେ ଗୋଟେ ଏନ୍ଜୟ ହେଇଛେ ଯେ ନି କହନା, ଯେତେ କହିଲେ ବି କମ୍ ପଡ଼ିଯିବା। ଆଉ ଆଜି ମ୍ୟାନେଜରକେ ଦେଖୁଛ ତ, ମ୍ୟାନେଜର ଟା ପୁରା ହାପି ନା, ଦେଖୁଛ ପୁରା ଗୁଲାଲ ତାକର ଫେସ୍‌ରେ, ପୁରା ଦେହରେ ସବୁ ତିନା ଗୁଲାଲ ଲାଗିଛେ। ଆଉ ଦେଖ, ବୋବାଲ କରିଦେଇଛ। ଆଜି ପୁରା ଫୁଲ୍ ବୋବାଲ ହେଇଯାଇଛେ, ଦେଖୁଛ ତ। ଇ ଗାଁର ଲୋକ ବି ବେଶୀ ଖୁସି ଅଛନ୍। ଦେଖ, ଆଗେ ଗାଡ଼ି ଯାଉଛେ। ଏବେ ଫ୍ରେଣ୍ଡସ୍, ମୁଇଁ ଇନ ଭିଡ଼ିଓକେ କଟିଂ କରୁଛେଁ, ଆଉ ନେକ୍ସଟ ଦେଖୁଛେଁ, ଗାଧବା ପାଖେ ଦେଖୁଛେଁ। ଫ୍ରେଣ୍ଡସ୍, ଆମେ ପହଞ୍ଚି ଗଲୁ। ଦେଖ କେନାଲ, କେତେ ସୁନ୍ଦର କେନାଲଟେ। ଆଉ ଇନ ଗାଧା ଗୁଧି କର୍ମା। ତ ଇନ ଦେଖ, ଆମର ସବୁ ଗାଧୁଛନ୍। ଆଉ କେତେ ମସ୍ତି ଦେଖ, ଦେଖ ଜମ୍ପ। ଓ ମାଇ ଗଡ୍, ଦେଖ କେତେ ମସ୍ତି ଚାଲିଛେ ସିଆଡ଼େ ବି। ଓଏ! ହାୟ, ହାୟ, ହାୟ। ଦେଖ, ଇଆଡ଼େ ଗାଧା ଗୁଧି ସବୁ ଚାଲିଛେ। ଆଉ ସିଆଡ଼େ ବି ପୁରା ବହୁତ ମସ୍ତି, ବହୁତ ଏନ୍ଜୟ କରୁଛନ୍। ଓ! ଆସ, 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 ଜମ୍ପ, ଜମ୍ପ। ହାୟ, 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 ରୁହ, ରୁହ। ଓ! ଦେଖୁଛ, ଦେଖୁଛ କେତେ ବହୁତ ମଜା, ବହୁତ ଏନ୍ଜୟ କରୁଛନ୍ କେନାଲରେ। ଇଟା ଆମର୍ ରାଣୀ, ଦେଖୁଛ ତ। ହଁ। ହାୟ, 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 ହାୟ। ଦେଖ। ଆଉ ଦେଖ ନା, ମ୍ୟାନେଜର ଦାଦା ମାନେ ଅଛନ୍। ଇନ ଗାଧା ଗୁଧି ଚାଲିଛେ। ବହୁତ ମସ୍ତି। ଏବେ ମୋର୍ ପାଲି ଅଛେ, ମୁଇଁ ବି ଡେଗାମି, ଗାଧମି, ମୁଇଁ ବି ଏନ୍ଜୟ ଟିକେ କରମି। ଦେଖ ନା। ତ ଠିକ୍ ଅଛେ ଫ୍ରେଣ୍ଡସ୍, ମୁଇଁ ବି ଟିକେ ମଜା ମଜଲିସ୍ ଏନ୍ଜୟ କରସି, ଡେଗା ଡୁଗି କରସି। ଫ୍ରେଣ୍ଡସ୍, ଆମର୍ ଗୁଧା ଗୁଧି ସରଲା। ଦେଖ, ଏବେ ସବୁ ଆସଲେ ନା, ଗାଡ଼ିରେ ବସଲେ। ଦେଖ, ଆମର ଷ୍ଟେଜ୍ ଗାଡ଼ି, ଏଟା ସାଉଣ୍ଡ ଗାଡ଼ି। ଏଇନ ସବୁ ଅଛନ୍। ଦେଖ, ମ୍ୟାନେଜର ମାନେ ସବୁ ଅଛନ୍। ଏଟା ଗୋଟେ ବହୁତ ପ୍ୟାରା କେନାଲ, ବହୁତ ବଢ଼ିଆ ଲାଗଲା ଗାଧବା କାଜେ। ଦେଖ, ସେନୁ ଡେଗାଲୁ, ବହୁତ ମଜା ମସ୍ତି ହେଲା। ତ ଠିକ୍ ଅଛେ ଫ୍ରେଣ୍ଡସ୍, ମୋର୍ ବ୍ଲଗ୍ ଇନ ଏଣ୍ଡିଂ କରୁଛେଁ। ଭେଟମା ନେକ୍ସଟ ବ୍ଲଗ୍‌ରେ, ବାଏ।